ଏବର ଟାଇମରେ ଯେନ୍ ଗାଁ ବାଟ ବି ଦେଖବ ବଏଲେ କିନି ଖାଲି କବାପୁଟ କରବାଟା ଏକା ଚାଲିଛେ। ତ ମୁଇଁ ବି ବାହାରି ପଡଛି କବାପୁଟ କରବାର୍ ଲାଗି। ମୋର୍ ଇଚ୍ଛା ଥିସି କବାପୁଟ କରବାର୍ ଲାଗି, ହେଲେ ମତେ ଧରେଇ ଦେସନ୍ ଡର୍। ସବୁ ଲୋକ୍ ରଫା ଧରବାଟାକେ ଦେଖିକରି ମୁଇଁ ବି ଧରି ପକାସି ରଫା। ସେ ମୁଡସାନୁ ଇ ମୁଡସା ତକ୍ ଆନବା ନେଖା ମୋର୍ ଝାଲ ନିଥରି ଯାଇସି। ଗୁଟେ ଡୁଲି ସରଲାକେ ଇଟା ଆଉ ଗୁଟେ ଡୁଲିକେ ପଲେଇ ଆଇସୁଁ। ହେଲେ ଇ ଡୁଲିକେ ଆସିକରି ଯେନ୍ତି ଗୁଟେ ଲାଇନ୍ କରସି କବାପୁଟ ବେଲାକେ ସେନ୍ତି ଛିଡି ଯାଇସି ମୋର୍ ଚପଲ। ये कैसे हो गया? ଇ ଡୁଲି ନେ ଥିସି ଆମ୍ ଗଛ୍, ତ ଆମେ ଚଘି ପକାସୁଁ ଆମ୍ ଗଛ୍ କେ। ଆମ୍ ଗଛ୍ ନେ ବିକୁଥିସି ଗୁଟେ ଭିଣିଆ ଆମ୍। ଆମ୍ କିଲୋ 5 ଟଙ୍କା, ଇଆଡ଼େ, ଇଆଡ଼େ। ଆରେ ବାପ ରେ! ଆମ୍ କିଲୋ 5 ଟଙ୍କା, ଆସ, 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 ଶସ୍ତା ହେଇଗଲା, ଆମ୍ ଶସ୍ତା ହେଇଗଲା। ଇଟା ଏକା ଲାଷ୍ଟ ଡୁଲି ନା, ଇଟା କବାପୁଟ କରି ସାରଲେ ସରଲା ନା। ଭିଡିଓ ଯଦି ଭଲ୍ ଲାଗଲା ହେଲେ ଗାଇସ୍, ଲାଇକ୍ ଆଉ ଫଲୋ ଗୁଟେ କରି ପକାବ।